ତ ହ୍ୟାଲୋ ସାଙ୍ଗମାନେ, କେନ୍ତା ଅଛ? ଆଶା କରୁଛେଁ ସଭେ ଭଲ୍ ଥିବ। ଆଉ ଫେରି ଥରେ ଆଉ ଗୁଟେ ନୂଆ ବ୍ଲଗ୍‌ରେ ତମକେ ସ୍ୱାଗତ କରୁଛେଁ। ଆଉ ଭିଡିଓକେ ପୁରା ଦେଖବ। ଆଉ ଇଟା ଅଛୁ ଆମେ ଏନେ ତିନ୍ ଲୋକ୍। ଆଉ ଆଜି ଯିମୁ ନଏଦ୍ ଗାଧି। ରାତି ପାଏନ୍ ଆଏଲା ବୋଲେ ନଏଦ୍ ଟିକେ ଆଇଛେ ହେଲେ ଭଲ୍ ଲାଗ୍‌ବା ଗାଧିକେ। ତ ଭିଡିଓକେ ଦେଖୁଥ ପୁରା। ତ ବାହାରି ଗଲୁ ଇଟା ନଏଦ୍ ଗାଧିକେ। ଆଉ ବାଟ୍‌ଟା ପୁରା ଖରାପ ଅଛେ, ଦେଖବ, ମୁଇଁ ହାତେ ଚପଲ ଧରିକରି ଯାଉଛେଁ। ଇଟା ବାହାରି ଇଟା ଚାରିଟା। ତମକେ ଦେଖଉଛେଁ ଇଟା କେନ୍ତା ଚାଲୁଛେ ଇଟା। ଦେଖ, ବାଟ୍‌ଟା ପୁରା ଖରାପ ହେଇଯାଇଛେ। ଚପଲ ପିନ୍ଧି ନି ପାର ବୋ, ଚପଲ ମୋର୍ ଲାଗି ହାତେ ଧର। ଏତ୍କି କାଦୁଅରେ ଆବୁ ଗାଧିକେ ନଏଦ୍ ବେଲେ। ଚପଲ ଛିଡ଼ି ଯିବା ରେ ବାବୁ, ବୁଝଲୁ କି ନି? ପରମାନେଣ୍ଟ ବାଲା ହେ। ତିନି ପାରଲୁ। ଚପଲ ଧର ହାତେ, ନି ପାର ଯେ। ଏତେ କାଦୁଅରେ ଚପଲ ପିନ୍ଧି କେନ ପାରବ? ଦେଖ, ଇଦି କେନ୍ତା ନଏଦ୍ ଲେଖେ ପାଏନ୍ ଆଉଛେ। ଲେକିନ୍ ଇଟା ନଏଦ୍ ନୁହେଁ, ସେଇଦି ଗାଧମା ଆମେ। ତ ଆଉ କିଛି ଦୂର ଅଛେ, ଭିଡିଓକେ ପୁରା ଦେଖୁଥ। ଆଉ ପାଖେ ଯିମା ଆଉ ଦେଖମା ପାଏନ୍ କେତେ ଅଛେ, କେତେ ନି। ପାଏନ୍ ତ ନିହାତି କେତେ ଅଛେ ଯେ, ବାକି ପାଖେ ଯିମା ହେଲେ ତମକେ ଦେଖାମୁ ସବୁ। ଆଉ ଇଟା ସେଦି ଧୁଇ ହଉଛତ୍, ସେଦି ଦେଖିପାରବ ଜଣେ ବସିଛେ। ଭିଡିଓକେ ପୁରା ଦେଖୁଥ। ଆଉ କେନ୍ତା, ଇଟା ଗୁଟେ ଏନ୍ଜୟ ହେ, ବୁଝଲ କି ନି? ହେଲେ ହେତ୍କି କାଦୁଅରେ ଆଉ ଆସ୍ମୁ କାଁ ଗାଧିକେ? ମାନେ ଗୁଟେ ଏନ୍ଜୟ ଭଲ୍ ଲାଗ୍‌ସି ଗୁଟେ। ତ ଭିଡିଓକେ ପୁରା ଦେଖ। ପାଏନ୍ ତ ଆଉଛେ ଲେଖେ ଲାଗୁଛେ, ଆଉ କିଛି ଦୂର ଅଛେ, ଯାଇକିରା ତମକେ ଦେଖଉଛୁଁ। ଆରେ ଭାଇ ସାହାବ, ପାଏନ୍ ତ ବହୁତ ଆସୁଛେ। ହେବା କି ଗାଧେଇଥି? ତ ଦେଖିପାରବ ନା, ତମଚି ଗଲୁ। ପାଏନ୍ ଆସୁଛେ, ବହୁତ ଆସୁଛେ। ମଜା ଲାଗ୍‌ବା ଗାଧେଇକେ, ବୁଝଲ କି ନାଇଁ? ତମଚି ଗଲୁ ନ ଏତ୍କେ, ଆଉ ଦେଖବ ପଛ୍ ଆଡ଼େ ପାଏନ୍ ଆଉଛେ। ପୁରା ଏରିଆ। ସେ ତକ୍ ନଏଦ୍ ଇଟା। ବହୁତ ଆସୁଥିଲା, ବାକି ଅଟି ଯାଇଛେ। ନ ଅଛୁ ଚାରିଟା। ଗାଧି ହେବା ତ ମୁଟୁ? ଗାଧି ହେଇଯିବା ପୁରା। ହେବା ତ? ଓଁକାର? ୟା, ୟା। ଚલો, ଭିଡିଓକେ ଦେଖ, ସେ ଆଣୁ ଆସୁଛେ ପାଏନ୍। ମା, ଏଖନ୍ ଡର ଲାଗୁଛେ କି ନି? ମୁଟୁ, ଡର ଲାଗୁଛେ? ହଁ, ପୁରା ଡର ଲାଗୁଛେ ମହାଗାରେ। ମତେ ତ ଡର ନି ଲାଗେ। ଇତାକେ ପାଏନ୍ ଥି ଡର ନି ଲାଗେ। ଆଗୋ, କଣ୍ଟା ଗିରା ଅଛେ। ମୋକେ ତ ଡର ଲାଗିଗଲା ନା। ମଜା ଲାଗୁଛେ ଗୋ। ଓ ଭାଇ ଲୋ, କେନ୍ତା ପାଏନ୍ କେନ୍ତା ଥିଲା? ଇନେ ବୁଲଲେ କେନେ ବଢ଼ାବା? କେନେ କି ଯିମା? ତ ଦେଖବ, ଏନେ ଲଟା ଏଟା କେନ୍ତା ଶୁଇ ଦେଇଛେ ମସ୍ତ ପୁରା। ପାଏନ୍ ଆଉଥିଲା ଏଟା ସବୁ। ଓଁକାର, କେନ୍ତା ଲାଗଲା? ଡର ଲାଗଲା? ଭଲ ଲାଗଲା। ଏଇଟା ଗୁଟେ କୁମ୍ଭୀରଟେ ଶୁଇଛେ ନା ଦେଖ। ଚଲ ଯା। ଦେଖ, ଏନା ମସ୍ତ ପୁରା। ଶୁଇଦବ ହେଲେ ବି କିଛି ନି ହୁଏ। ଇଏ। ଦେଖ କେତେ ସ୍ପିଡ୍ ଆଉଛେ ପାଏନ୍। ଯା ମୁଟୁଟେ। ଭଲ ଲାଗଲା? ନି ପାରଲି ବୋ। ଭଲ ଲାଗଲା। ଭଲ ଲାଗଲା? ଏକ ନମ୍ବର। ବିଶ୍ୱାସ କର, ନି ପାରଲି ବୋ। ଆଉ ମୁଟୁ ନି ଗାଧୁ? ଚଲ୍ ଗାଧ। ଟିକେ ଡର ଲାଗୁଛି। ଲେକିନ୍ ଇ ଜାଗାଟା ମସ୍ତ ଦିଶୁଛେ ଦେଖ। କୁମ୍ଭୀର ଛୁଆ। अबे बनाओ वीडियो। ତ ଗାଧି ଗୁଧା ସାରଲୁ, ଆଉ ଇଟା ଏଖନ୍ ବାହାରଲୁ ଘରକେ। ଆଉ ଗାଧିକେ ତ ଭଲ୍ ଲାଗୁଥିଲା ଯେ ପାଏନ୍ ଖୁବ୍ ଆଟେ ଟିକେ ଆଇଲା ବେଲେ ପଲେଇ ଆଇଲୁ। ଆଉ ବେଶୀ ଆଇଲେ ବି ଘିଚି ନେଇଯିବା ଲୋକକେ। ଆଉ ଆମର୍ ଇ ନଦୀ ଦୁଇ ତିନିଟା ଲୋକକେ ହେନ୍ତା ଘିଚି ନେଇଯାଇଛେ, ଡର୍ ଲାଗଲା ଟିକେ। ତ ବାହାରଲୁ ଇଟା ଏଖନ୍ ଘରକେ। ଫେରି ସେଇ କଞ୍ଚା ରାସ୍ତାରେ ଯିମୁ। ଆଉ ଭିଡିଓଟା ଭଲ୍ ଲାଗ୍ବା ହେଲେ ସବସ୍କ୍ରାଇବ୍ କରବ। ଆଉ ଭିଡିଓଟା ଏତ୍କି ନ ବନାମା।